ଇ ଗୃହ ଚକ୍ରେ ଗଣେଶ୍ୱର। ଖରାପ ଜାଗାରେ ସବୁଦିନ ରଖ ଆମର। ମା, ମତେ ଡାକ ବୋଲୁଛୁ। ହଁ, ଡାକଲେ ମୁଇଁ କେନ୍ତା ବଜାମି ନାଚମୁ, କେନ୍ତା କୁଟ କୁଟ ନାଚତେ ଲାଲୁ କି? ଇ ଲିଙ୍ଗ ଚକ୍ରେ କାମେଶ୍ୱର, ବେଶ, ବେଶ। ନାଭି ଚକ୍ରେ ବ୍ରହ୍ମା, ହୃଦୟ ଚକ୍ରେ ଜଗନ୍ନାଥ, क्या बात। କଣ୍ଠ ଚକ୍ରେ ସଦାଶିବ, ଇ ଲଲାଟରେ ନିରାକାର। क्या बात, क्या बात। ତାଙ୍କର ଉପରେ ଜଣେ ଅଛେ। କିଏ ଅଛେ? ଇ ଲଲାଟ ଉପରେ ଅଛି ଅଲେଖ ପୁର। क्या बात, क्या बात। ଅଖଣ୍ଡିତ ପୂର୍ଣ୍ଣ ବ୍ରହ୍ମ ବିଜେ ସେଠାର। ସେଠାର। ସେ ଗୁରୁଦେବ ସ୍ୱାମୀ ଅଣଶେଷ ମହିମା। ଆହା। ମୁଁ କେଶ ସମରଥ ବର୍ଣ୍ଣିବାକୁ ଉପମା। ଉପମା। 21 ପୁରେ ଯାର କେଜାଣେ ଗୁଣ ସୀମା। ଅବର୍ଣ୍ଣା ଅନାକ୍ଷର ଅନାମେ କରେ ଟଣା। ଆଚ୍ଛା, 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 ଆଚ୍ଛା। ଭଣେ ଭୀମରଖିତ କିର୍ବକୁ ବର୍ଣ୍ଣିମା। ବର୍ଣ୍ଣିମା। ସେ ଯେ ମହାଶୂନ୍ୟ ପୁରୁଷ ଅନାଦି, ଏହି ଶରୀରରେ ଜ୍ଞାନ ପାରିଲେ ସାଧି। क्या बात, क्या बात। ସଖା, ଭାଗବତ ଗ୍ରନ୍ଥରେ ଜଗନ୍ନାଥ ଦାସ କବି ପ୍ରମାଣ ଦେଇଛେ। କାଁ ବୋଲି? ସେ ପ୍ରଭୁକେ ପାଇବାର ଲାଗି ଭକ୍ତିର ପ୍ରୀତି ନାହିଁ ଯାର। କେନ୍ତେ ପାଇମ ପୟର। ଭୀମ ଭୋଇ ସନ୍ତ କବି ଭଜନ ମାଳାରେ ଲେଖିଛେ। କାଁ ବୋଲି ଲେଖିଲେ? ଇ ମନର ଭିତରେ କଲେ ଭକତି। ଅନ୍ତର୍ଯ୍ୟାମୀ ଗୁରୁଦେବ ଜାଣନ୍ତି। ସଖା, ସେ ପ୍ରଭୁକେ ଯଦି ପାମା, ଆଜି ସେ ପ୍ରଭୁକେ ନିଶ୍ଚୟ ଡାକବାକେ ପଡ଼ବା। ଡାକଦେ ବିଲା। ଯେ କେନ୍ତା ଭାବେ ଡାକମା? ବତ୍ରେ ବତ୍ରେ ଛାଡ଼ମା। ସେ ପ୍ରଭୁକେ ନଡ଼ିଆ ଗୁଟେ ଧରିକିରି ପିଟି ଦେଲେ ଖାଇ କରି ପଲାଇ ବୋଲେ କେଭେ ନାଇଁ ଶୁନେ। ନାଇଁ ଶୁନେ। କେନ୍ତା କଲେ ଶୁନବା? କେନ୍ତା କଲେ? ଇ ମନ ପବନକୁ ଏକତ୍ର କରି ଜୀବକୁ ପରମ ପାଶେ ଆବରି ଯେ ଆସନ ଭିଡ଼ି ବସିଲେ। ନାରାୟଣ ତପେ ତ୍ରିଭୁବନ କମ୍ପେ ନାରାୟଣ, ଧାତା ଜାଣି ଯୋଗ ବଳେ। ସଖା, ମୁଡ଼ିଆ ମାରୁଥିଲେ ହଜାରେ। ମୁଡ଼ିଆରେ ନେଇ ନ ମଜାରେ। ସେଥିର୍ ଲାଗି ସେ ପ୍ରଭୁକେ ଆଜି ଆମେ କେନ୍ତା ଭାବେ ଡାକମା? ବତ୍ରେ ବତ୍ରେ ଛାଡ଼ମା। ଏ ପରବ୍ରହ୍ମ ସ୍ୱାମୀ ନିରଞ୍ଜନ। ଏ ପରବ୍ରହ୍ମ ହେ ସ୍ୱାମୀ ନିରଞ୍ଜନ। ଏ ପରବ୍ରହ୍ମ ସ୍ୱାମୀ ନିରଞ୍ଜନ। ଏ ତୁମେ 56 କୋଟି ଜୀବଙ୍କର ସର୍ବ ଘଟରେ ବିଶ୍ରାମ। ଏ ତୁମେ 56 କୋଟି ଜୀବଙ୍କର ସର୍ବ ଘଟରେ ବିଶ୍ରାମ। ପରମ ବ୍ରହ୍ମ, ପରମ ବ୍ରହ୍ମ ହେ ସ୍ୱାମୀ ନିରଞ୍ଜନ। ସଖା, ବ୍ରହ୍ମ କଳ୍ପ ସତ୍ୟ ଯୁଗରେ କେନ୍ତା ହେଇଛେ? କେନ୍ତା ହେଇଛେ? ସେ ବ୍ରହ୍ମ କଳ୍ପ ସତ୍ୟ ଯୁଗର କଥା। 100 ବର୍ଷ ପର୍ଯ୍ୟନ୍ତ ନିରାକାର ଅଗ୍ନି ବର୍ଷା କରିଥିଲେ। ଏ ସଚରାଚର କୀଟ ପତଙ୍ଗ ଧ୍ୱଂସ ହେଇଗଲେ। ଧ୍ୱଂସ ହେଇଗଲେ। 100 ବର୍ଷ ପର୍ଯ୍ୟନ୍ତ ଆବର୍ତ୍ତକ ସମ୍ବର୍ତ୍ତକ ତୃଣାର ପୁଷ୍କର ଚାରି ମେଘ ବର୍ଷା କଲେ। ବେଶ, ବେଶ। ଏ ସୃଷ୍ଟିଟା ଜଳମଗ୍ନ ହେଇଗଲା। ଜଳମଗ୍ନ ହେଇଗଲା। ନୂତନ ଯେତେବେଳେ ସୃଷ୍ଟି ନିର୍ମାଣ କରିଛନ୍, ସେ ପ୍ରଭୁ କେନ୍ତା ଭାବେ ନିର୍ମାଣ କଲେ? କେନ୍ତା ଭାବେ? ହେ ପ୍ରଭୁ, ଏ ସଚରାଚର ପୃଥି ଇ ତୋର ଗର୍ଭରୁ ଉତ୍ପତ୍ତି, ତୋର ଗର୍ଭରୁ ଉତ୍ପତ୍ତି। ଇ 56 କୋଟି ଜୀବ ପ୍ରତି ରହିଥାଉ ତୁମର ଧ୍ୟାନ। ଇ 56 କୋଟି ଜୀବ ଠାରେ ରହିଥାଉ ତୁମର ଧ୍ୟାନ। ପରମ ବ୍ରହ୍ମ, ପରମ ବ୍ରହ୍ମ ହେ ସ୍ୱାମୀ ନିରଞ୍ଜନ। ସଖା, ସେ ପ୍ରଭୁ କେନେ ଅଛନ୍? ଆରେ ମହାଶୂନ୍ୟ, ଶୂନ୍ୟ ବାଟ। ଇ ଅରୂପ ବର୍ଣ୍ଣ ଭେଟ, ଅରୂପ ବର୍ଣ୍ଣ ଭେଟ। ଆରେ ସୃଷ୍ଟିକେ ରକ୍ଷା କର, ବ୍ରହ୍ମାଣ୍ଡ ରକ୍ଷା କର। ସଖା, ଆଜ୍ଞା ଇଛିନ୍ ପଚରଉଥିଲେ। ମୋବାଇଲ ଏନ୍ତା କରି ଦେଖଉଛନ୍। ହଁ, ଯେ କାଁ ହେଲା? ଯେ କୃଷ୍ଣ କାହିଁକି ଗୁଟେ ଗୁଡ଼କେ ଏନ୍ତା କରି ଛନ୍ଦିକି ରହିଥିଲେ? ଛନ୍ଦିକି ରହିଥିଲେ। ସଖା, ସେ ପ୍ରଭୁକେ ପାଇବାର ଲାଗି କୋଟି କୋଟି ରାଧାର କୋଟି କୋଟି କୃଷ୍ଣ। ବେଶ, ବେଶ। କୋଟି କୋଟି ବ୍ରହ୍ମା, କୋଟି କୋଟି ସାବିତ୍ରୀ, କୋଟି କୋଟି ଲକ୍ଷ୍ମୀ, କୋଟି କୋଟି ବିଷ୍ଣୁ, କୋଟି କୋଟି ପାର୍ବତୀ ଆର୍ କୋଟି କୋଟି ଶିବ। ସେ ପ୍ରଭୁକେ ଦିନେ କୋଟି କୋଟି ତୀର୍ଥ ବର୍ଷ ତପସ୍ୟା କରିକି ସେ ପ୍ରଭୁକେ ନାଇଁ ପାଇଥିଲେ। ଯେ କେନ୍ତା ଭାବେ ତପସ୍ୟା କରିଥିଲେ? ଧନ୍ୟ ମୋର ମନ, ମୋର ମନ ପ୍ରାଣ। ଆଜ୍ଞା କହିଥିଲେ ଯେ ଗୁଟେ ଗୁଡ଼କେ କାଁ ହେଲା ଛନ୍ଦି ଦେଲ? ଛନ୍ଦି ଦେଲ। ସଖା, ସେ ପ୍ରଭୁକେ ଯେତେ ବି ତପସ୍ୟା କରୁଥିଲେ, ସେ ବ୍ରହ୍ମା ବିଷ୍ଣୁ ଶିବ ବି ଦିନେ ବୁଣା ହେଇଥିଲେ। ଆଚ୍ଛା, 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 ଆଚ୍ଛା। ସଖା, ବ୍ରହ୍ମା ବିଷ୍ଣୁ ଶିବ ଦିନେ ନ ପାଇଲେ ତତ୍ତ୍ୱ ଜ୍ଞାନ। ଆର ବ୍ରହ୍ମା ବିଷ୍ଣୁ ଶିବ ଦିନେ ନ ପାଇଲେ ତତ୍ତ୍ୱ ଜ୍ଞାନ। ପରମ ବ୍ରହ୍ମ, ପରମ ବ୍ରହ୍ମ ଏ ସ୍ୱାମୀ ନିରଞ୍ଜନ। ସଖା, ଆଦି କଳ୍ପରେ ଦକ୍ଷ ପ୍ରଜାପତି ଯଜ୍ଞ କଲେ। ସେ ଯଜ୍ଞରେ ଶିବକେ ନିମନ୍ତ୍ରଣ ନାଇଁ କଲେ। ନାରଦ ଯାଇକରି ଯେତେବେଲେ ପାର୍ବତୀକେ କହିଦେଲେ, ପାର୍ବତୀ ବିନା ନିମନ୍ତ୍ରଣରେ ମୋର୍ ପିତା ଘରକେ ଆଜି ଯିମି। ମୋର୍ ପିତା ଦକ୍ଷ ପ୍ରଜାପତି ଏତେ ଯଜ୍ଞ କରୁଥିଲେ, ମତେ ନିମନ୍ତ୍ରଣ ନାଇଁ କଲେ ବୋଲିକରି ଯେତେବେଲେ ଯଜ୍ଞକେ ପହଞ୍ଚିଛନ୍, ସେ ନିଜର ପିତାର କଥା ସହି ନି ପାରଲେ। ଇ ତୋର ପତି ତ ଖାରଗଦାରେ ଶୁଉଛେ, ହାଡ଼ମାର ବେକେ ଧାରଣ କରିଛେ। ଇ ଗଳାରେ ସର୍ପର ମାଲାଟେ ଚଢ଼େଇ ଦେଇଛେ। ତାର ସ୍ଥାନ କୌଣସି ଜାଗାରେ ନାଇଁ, ଖାଲି ମଶାନ କୁଦାରେ ସେ ରହେବା। ଆର୍ ତୁଇ ତାର ପତ୍ନୀ ହେଇକରି ତୁଇ ଏଡ଼େ ନିର୍ଲଜ୍ଜ ଯେ ମୁଇଁ ବିନା ନିମନ୍ତ୍ରଣରେ ତୁଇ ଆସବି। ନିଜର ପିତାର କଥା ସହି ନି ପାରଲେ। ସଖା, ପତି ନିନ୍ଦା ଯେତେବେଲେ ସହି ନି ପାରଲେ, ଯଜ୍ଞ କୁଣ୍ଡରେ ପାର୍ବତୀ ଝାସ ଦେଇଦେଲେ। ସେ ଶବକେ ଧରିକରି ଶିବ ତାଣ୍ଡବ ନୃତ୍ୟ କରୁଛନ୍। ବିଷ୍ଣୁ ସୁଦର୍ଶନ ଚକ୍ର ଯେତେବେଲେ ପେଶି ଦେଲେ, ସେ ପାର୍ବତୀଙ୍କର ମାଂସ ଖଣ୍ଡ ଖଣ୍ଡ କରି କାଟିଦେଲା। କାଟିଦେଲା। ଇ ବିଶ୍ୱ ବ୍ରହ୍ମାଣ୍ଡରେ ବ୍ୟାପି ଗଲା। ବ୍ୟାପି ଗଲା। ସଖା, ଇ ପ୍ରତ୍ୟେକ ଗ୍ରାମରେ ଗୁଟେ ଗୁଟେ ଇଷ୍ଟ ଦେବତା ନାଁରେ ପୂଜା ପାଇଲେ। ପୂଜା ପାଇଲେ। ସେ ମା ପାର୍ବତୀ ଆଜି ସେ କେନ୍ ରୂପରେ ଅଛନ୍? କେନ୍ ରୂପେ? ଚଣ୍ଡୀ ରୂପରେ ଅଛନ୍। ଆଚ୍ଛା, ଆଚ୍ଛା, ଆଚ୍ଛା। ସଖା, ସେ ମା ଚଣ୍ଡୀକେ ଆଜି ଆମେ ଡାକିଦେମା। ଡାକିଦେବି ନା। କେନ୍ତା ଭାବେ ଡାକିଦେମା? ଡାକିଦେ, ଡାକିଦେ, ବତରେ, ବତରେ। ମା ଗୋ ଚଣ୍ଡୀ ମହାମାଇ। ଏ ତୋର ପାଦେ କରେ ଗୁହାରି। ସଖା, ମା ଗୋ ଚଣ୍ଡୀ, ଚଣ୍ଡୀ ମହାମାଇ, ତୋର ପାଦେ କରେ ଗୁହାରି। ସଖା, ଆଗୋ ତୁମର ପାଦ ଧରି ମାଗୋ ପାପୀ ଯାଉଛନ୍ତି ତରି। ମାଗୋ ତୋର ପାଦକେ ଧରି ମାଗେ ପାପୀ ଯାଉଛନ୍ତି ତରି। ମାଗୋ ଚଣ୍ଡୀ, ଚଣ୍ଡୀ ମହାମାଇ, ତୋର ପାଦେ କରେ ଗୁହାରି। ସେ ମା ଚଣ୍ଡୀ କେନ ଉତ୍ପନ୍ନ ହେଇଛନ୍? କେନ୍ତା ହେଇଛେ ଜାନିଛ କାଁ? କେନ୍ତା ହେଇଛେ? ଆଗୋ ଦୁର୍ଗା ରୂପ ତୁମେ ଧରି, ମାଗୋ ମହିଷାସୁର ଦେଲୁ ମାରି ଗୋ, ମହିଷାସୁର ଦେଲୁ ମାରି। ସଖା, ଦୁର୍ଗା ରୂପରେ ଯେତେବେଲେ ଉଲଗ୍ନ ହେଇକରି ମହିଷାସୁରକେ ମାରିଦେଲେ, ଇ ଦେବତା ମାନକର ଲାଗି ମୁଇଁ ଉଲଗ୍ନ ହେଲି। ଆରୁ ମତେ ଇ ଜଗତ ସାରା ଆଜି ଉଲଗ୍ନ ଦେଖିଲେ, ଆଜି ଦେବତା ମାନକେ ବି ରଖି ନି ଦିଏ। ମୁଇଁ ହେଲେ ହେଇଥିତି ମହିଷାସୁର। ମହିଷାସୁରର ଭଲିଆ ଆଜି ଦେବତା ମାନକେ ବି ଦଳି ଦେମି ବୋଇଲେ। ସଖା, ଯେତେବେଳେ ସେ ଦେବତା ମାନକେ ଗୁଡ଼େଉଛନ୍, ଦେବତା ମାନେ ଯାଇକରି ଶିବକେ ପ୍ରାର୍ଥନା କରୁଛନ୍। ପ୍ରାର୍ଥନା କଲେ। ହେ ପ୍ରଭୁ ଭୋଳାନାଥ, ଇ ଦୁର୍ଗାଙ୍କର କବଳରୁ ଯଦି ଆମକେ ରକ୍ଷା ନାଇଁ କରବ, ମହିଷାସୁରଙ୍କର କବଳରୁ ରକ୍ଷା ନାଇଁ କରବ, ଆଜି ଦୁନିଆଟା ଭାସି ଯିବା ବୋଲୁଛନ୍। ଭାସି ଯିବା। ସଖା, ଶିବ ଯାଇକରି ଆଖେ ଯେତେବେଳେ ଦୁର୍ଗାଙ୍କର ଠିଆ ହେଇ ଦେଇଛନ୍, ଆରେ କାଳୀର ରୂପ ଧରି ଚଣ୍ଡୀ ତାହାକୁ ଯେ ଦେଲେ ମାରି। ଆରେ କାଳୀ ରୂପ ଧରି କରି ତାହାକୁ ଯେ ଦେଲେ ମାରି। ଏ ମାଗୋ ଚଣ୍ଡୀ, ଚଣ୍ଡୀ ମହାମାଇ, ତୋର ପାଦେ କରେ ଗୁହାରି। ସଖା, ଯେତେବେଳେ ଶିବକେ ମାରି ଦେଇଛନ୍, ଦୁର୍ଗା କାଳୀ ରୂପ ଧରିକରି ଉଲଗ୍ନ ହେଇକରି ଶିବ ଯେତେବେଳେ ପ୍ରାର୍ଥନା କରିଛନ୍, ଶିବ ନେ ସନ୍ତୁଷ୍ଟ ହେଇକରି ତୁଇ କାଁ ବର ମାଗବୁ ଯେ ମାଗ ବୋଇଲେ। ମାଗ ବୋଇଲେ କାଳୀ। ଶିବ କାଁ ବର ମାଗୁଛନ୍? ଗୋ ମା ଦୁର୍ଗା, ତୁଇ ଯଦି ମତେ ବର ଦେବୁ, ଆଜିର ଦିନୁ ମୋର କନିଆ ହବେ। ମୁଇଁ ହେଲେ ଶିବ ହେଇଥିତି ମା, ମାରିଥିତା ହେଲେ ମତେ। ପୁରା ଔଷଧ ଭାବେ ଗୁଟେ ପାଇଯାଇଥିତେ ନାଇଁ? ସଖା, ସେ ସମୟରେ ଦୁର୍ଗା ମାତା କହିଛନ୍, କାଁ ବୋଇଲେ? ମୁଇଁ ଯଦି ତୋର ପତ୍ନୀ ହେମି, ତତେ ଆଜି ଅସ୍ତୁ କରିଦେମି। ବେଶ, ବେଶ। ହେଲେ ଇ ସଦା ସର୍ବଦା ମୁଇଁ ରକ୍ତ ବଳି ଖାଏମି। ଦେବୁ ବୋଇଲେ ହଁ କର ବୋଇଲା। ସଖା, ଅସ୍ତୁ ହୋ ବୋଇଲେ ଶିବ। ଯେତେ ରକତ ପିଇବୁ ତତେ ଦେମି ବୋଇଲା। ସେଥିର୍ ଲାଗି ଶିବର ମନ୍ଦିର ଅଲଗା, ପାର୍ବତୀର ମନ୍ଦିର ଅଲଗା। ଅଲଗା। ସଖା, କେନ୍ତା ହେଇଛେ? ଆରେ ମାଗୋ ଚଣ୍ଡୀ ଚାଣ୍ଡାଲକେ କରୁଥା ଗୋ ଗୁହାରି। ଆରେ ମାଗୋ ଚଣ୍ଡୀ, ଏହି ଚାଣ୍ଡାଲ କରୁଅଛେ ଗୋ ଗୁହାରି। ଏ ମାଗୋ ଚଣ୍ଡୀ, ଚଣ୍ଡୀ ମହାମାଇ, ତୋର ପାଦେ କରେ ଗୁହାରି। ଏ ମାଗୋ ଚଣ୍ଡୀ, ଚଣ୍ଡୀ ମହାମାଇ, ତୋର ପାଦେ କରେ ଗୁହାରି। ସଖା, ସୁବାହୁ ଦ୍ୱାପର ଯୁଗରେ କଂସ ଜନ୍ମ ହେଲା। ସେ କଂସ କାହିଁକି ଜନ୍ମ ହେଲା? ତ୍ରେତୟା ଯୁଗରେ ରାମଚନ୍ଦ୍ର ଭଗବାନ ରାବଣକେ ବିନାଶ କରିଦେଲେ। ଆର୍ ଅଯୋଧ୍ୟାରୁ ସୁଧର୍ମା ସଭାକେ ଯାଇଛନ୍। ସୁଧର୍ମା ସଭାରେ ରାମଚନ୍ଦ୍ରକେ ସ୍ଥାନ ନାଇଁ ଦେଲେ। କାହିଁକି ସ୍ଥାନ ନାଇଁ ଦେଲେ? ଇ ରାମଚନ୍ଦ୍ର ସତ୍ୟ ଯୁଗରେ ହିରଣ୍ୟାକ୍ଷକେ ମାରିଛେ। ନୃସିଂହ ଅବତାର ହେଇକରି। ଇ ଯେତେ ଅବତାର ହେଇଛେ, ସେତେ ଅସୁର ବିନାଶ କରିଛେ। ବିନାଶ କରିଛେ। ଇ ରାବଣକେ ବି ବିନାଶ କରିଦେଲା ତାର ସବଂଶ। ଆର୍ ତାହାକେ ସୁଧର୍ମା ସଭାର ସ୍ଥାନ ନାଇଁ ଦଉଁ। ଏଇଟା ଗୋଟେ ମହାପାପୀ ବୋଇଲେ। ମହାପାପୀ ବୋଇଲେ ରାମଚନ୍ଦ୍ର ଭଗବାନକେ। ସଖା, ରାମଚନ୍ଦ୍ର କାନ୍ଦି ପକାଲେ। ଯେତେବେଳେ ତାଙ୍କର ଆଖିରୁ ଲୁହ ଗଡ଼ିଗଲା, ଗୁଟେ ପୁରୁଷଟେ ଉତ୍ପନ୍ନ ହେଲା। ସେ ପୁରୁଷ ନା କାଳନେମି ଦୈତ୍ୟ। ସେ କାଳନେମି ଦୈତ୍ୟକେ କହିଲେ, ରେ କାଳନେମି, ତୁଇ ଦ୍ୱାପର ଯୁଗରେ କଂସ ଅବତାର ହେବୁ, ଆର୍ ଇ ଦେବତା ମାନକେ ଅତ୍ୟାଚାର କରବୁ। ଅତ୍ୟାଚାର କରବୁ ଯେ ମତେ ଗୁହାରି କରି ଆବେ ବୋଇଲା। ଆଜି ମତେ ସୁଧର୍ମା ସଭାର ସ୍ଥାନ ଦେଲେ ନାଇଁ। ସ୍ଥାନ ନାଇଁ ଦେଲେ। ମତେ ଯେତେବେଳେ ଗୁହାରି କରବେ, ମୁଇଁ କୃଷ୍ଣ ଅବତାର ହେମି, ଆର୍ ତତେ ବିନାଶ କରମି ବୋଇଲେ। ବିନାଶ କରମି। ସଖା। ଯାହା ପହଲା ଇଟା କେଚା କରତାଲି ବୋଇଲେ। ସେ କଂସ ଯେତେବେଳେ ଇ ମର୍ତ୍ତ୍ୟରେ ଜନ୍ମ ହେଇଛେ, ପୃଥିବୀକେ ଅତ୍ୟାଚାର କରିଦେଲା। ନାଇଁ କରବା, ସେଟା ତ ଆଜ୍ଞାରେ ଆଇଛେ। ଯେ ସେ ଅତ୍ୟାଚାର କିଏ ସହି ନି ପାରଲା? ଧରିତ୍ରୀ ମାତା। ଧରିତ୍ରୀ ମାତା। ସୁରଭି କେବଳ ଗାଈ ରୂପରେ ଯାଇକରି ଭଗବାନ ବିଷ୍ଣୁକେ ପ୍ରାର୍ଥନା କରୁଛେ। ହେ ପ୍ରଭୁ, ତୁମେ ଯଦି ମର୍ତ୍ତ୍ୟରେ ଜନ୍ମ ନାଇଁ ହେବ, ଆର୍ ଇ କଂସକେ ଯଦି ନାଇଁ ମାରବ, ପୃଥିବୀକେ ଅତ୍ୟାଚାର କରିଦେବା ବୋଲୁଛେ। ଇ ସମୟରେ ବିଷ୍ଣୁ ଭଗବାନ ଦେବକୀକେ କାଁ ବୋଲୁଛନ୍? ସଖା, ମାଗୋ ଦେବକୀ ମାଗୋ, ତୋର କୋଳରେ ମତେ ଦେବୁ ସ୍ଥାନ। ମାଗୋ ଦେବକୀ ମାଗୋ, ତୋର ଗର୍ଭରେ ଦେବୁ ମତେ ସ୍ଥାନ। ମାଗୋ ଦେବକୀ ମାଗୋ, ଏ ତୋର ଗର୍ଭରେ ଦେବୁ ମତେ ସ୍ଥାନ। ସଖା, ସେ ଦେବକୀକେ ନିଦା ବିଷ୍ଣୁ ସ୍ୱପ୍ନରେ କହୁଛନ୍, ଗୋ ମା, ତୋର ଗର୍ଭରେ ମତେ ସ୍ଥାନ ଦେ, ଆର୍ ମୁଇଁ ନିଶ୍ଚୟ କଂସକେ ହତ୍ୟା କରମି ବୋଲୁଛନ୍। ହେଲେ ଦେବକୀ ସ୍ୱପ୍ନରେ କାଁ ବୋଲୁଛନ୍? ଆରେ ଛଅ ପୁତ୍ର ମୁଇଁ ହରାଇ ଦେଇଛେ, ହରାଇ ଦେଇଛେ, ହରାଇ ଦେଇଛେ। ଇ ମୋର୍ ଗର୍ଭରେ କାହାକେ ନାଇଁ ଦିଏ ସ୍ଥାନ। ଇ ମୋର୍ ଗର୍ଭରେ କାହାକେ ନାଇଁ ଦିଏ ସ୍ଥାନ। ମାଗୋ ଦେବକୀ ମାଗୋ, ତୋର୍ କୋଲରୁ କର ଗୋ ଜନମ। ହଁ। ଦେବକୀ କହୁଛନ୍ ବିଷ୍ଣୁ ଭଗବାନକେ, ହଁ। ମୁଇଁ ତ ଛଟା ପୁତ୍ର ଜନ୍ମ କରି କରି କଂସକେ ନେଇକରି ଦେଇ ଦେଇଛେଁ। ବେଶ, ବେଶ। ସେ କଂସ ଦୈତ୍ୟ ମାରିଛେ। ହଁ। ଆର୍ ମୁଇଁ କାହାକେ ମୋର୍ ସ୍ଥାନ ନାଇଁ ଦିଏ। ବେଶ, ବେଶ। ଆର୍ କାଁ ହେଲା ଯେ ମୁଇଁ କଂସର ହାତେ ନେଇକରି ମରାମି। ସଖା, ଇ ସମାଜରେ ବିଷ୍ଣୁ ଭଗବାନ କାଁ ବୋଲୁଛନ୍ ସ୍ୱପ୍ନରେ? ମାଗୋ ତୋର ଗର୍ଭରେ ଜନ୍ମ ହେବି। ଏ ମାଗୋ ଦୁଷ୍ଟ କଂସକେ ବିନାଶିବି ଗୋ ମା, ବିନାଶିବି। ସଖା, ଗୋ ମା, ତୋର ଗର୍ଭରେ ମତେ ସ୍ଥାନ ଦେ। ଆର୍ ମୁଇଁ ନିଶ୍ଚୟ କଂସ ଦୁରାତ୍ମାକେ ବଧ କରମି ବୋଲୁଛନ୍। ବଧ କରମି ବୋଇଲେ। ସଖା, ଦେବକୀ ବସୁଦେବକେ ବିବାହ କରିଦେଲା କଂସ। ଆଚ୍ଛା, ଆଚ୍ଛା। ଆର୍ ବସୁଦେବର ଗାଁ ସୌରାଷ୍ଟ୍ର ଦେଶ। ସୌରାଷ୍ଟ୍ର ଦେଶ। ସେ ସୌରାଷ୍ଟ୍ରକେ ଯେତେବେଲେ ଛାଡ଼ି ଯାଉଛେ, ସ୍ୱର୍ଗରୁ ବାଣୀ ହେଲା, ରେ କଂସ, ତୁଇ ଯାହାକେ ସତ୍ ହେଇକରି ଆଜି ଛାଡ଼ି ଯାଉଛୁ, ତାର ଅଷ୍ଟମ ଗର୍ଭ ସନ୍ତାନ ତୋତେ ମାରବା ବଏଲା। ତାର ଗର୍ଭରୁ ଯେନ୍ ପୁତ୍ର ସନ୍ତାନ ଜନ୍ମ ହେଲେ ତୋତେ ବିନାଶ କରବେ। ବିନାଶ କରବେ। ରଥରୁ ଉତରି ପଡଲା କଂସ। ମତେ ତୋ ଗର୍ଭର ସନ୍ତାନ ନାଶ କରିବେ, ଆଜି ତୋତେ ଛାଡ଼ିବି ନାହିଁ। ସଖା, ସେ କଂସ କାଁ ବୋଲୁଛେ? ମୂଳ ମଇଳ ଯିବ ସରି। ସଙ୍ଗେ କିମ୍ବା କଳି। ତୋତେ ଯଦି ଆଜି ଖଡ୍ଗରେ ହାଣି ଦେମି, ମୁଇଁ ଅମର ବର ପାଇଯିମି। ତୋର ଗର୍ଭରୁ ପୁତ୍ର ସନ୍ତାନର ଜନ୍ମ ନିହ। ଜନ୍ମ ନିହ, ତୋର ଗର୍ଭରୁ ଜନ୍ମ ହେଲେ ସିନା ମତେ ମାରବେ। ଦେବକୀ ବସୁଦେବ କଥା ଦେଇଦେଲେ ଯେ ଗୋଟି ଗୋଟି କରି ଯେତେ ପୁତ୍ର ଜନ୍ମ ହେବେ, ତୋର ସୁହସ୍ତରେ ଆମର ହାତେ ତୋତେ ନେଇ କରି ଦେମୁ, ତୁଇ ମାରବୁ। ସଖା, ତେଣୁ କରି ପୂର୍ବ ଜନ୍ମରେ କଂସ କାଳନେମି ଦୈତ୍ୟ ତାର ପୁତ୍ର ଷଡ଼ରଥୁ ବର ମାଗିଥିଲେ ଆଚ୍ଛା, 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 ଆଚ୍ଛା। ଯେ ଆମର ପିତାର ହାତେ ଆମେ ମୃତ୍ୟୁବରଣ କରମୁ। ବେଶ, ବେଶ। ଛଅଟା ପୁତ୍ର ଯେତେବେଲେ ସରି ଯାଇଛନ୍, ସପ୍ତମ ଗର୍ଭ ଉଲ୍କାପାତ ହେଇଗଲେ ବଳରାମ, ଅଷ୍ଟମ ଗର୍ଭ କୃଷ୍ଣ ଭଗବାନ ଦେବକୀର ଗର୍ଭରେ ଜନ୍ମ ହେଲେ। ଜନ୍ମ ହେବେ। ଯେ ଦେବକୀକେ କାଁ ବୋଲୁଛନ୍? ମାଗୋ ତୋର ଗର୍ଭରେ ଜନ୍ମ ହେବି। ମାଗୋ ଦୁଷ୍ଟ କଂସକେ ବିନାଶିବି ଗୋ ମା, ବିନାଶିବି। ସଖା, ଆର୍ କାଁ ବୋଲିକରି କୃଷ୍ଣ ଭଗବାନ କହୁଛନ୍? କାଁ ବୋଲୁଛନ୍? ମାଗୋ ମହିଟି ଦେବତା ବ୍ରାହ୍ମଣ। ମାଗୋ ମହି ରାକ୍ଷସ ଦେବଗଣ ଗୋ ମା, ଦେବଗଣ। ସଖା, ମୁହିଁ ଟି ଦେବତା ବ୍ରହ୍ମାଣ୍ଡର, ମୁହିଁ ରାକ୍ଷସ ଦେବଗଣ। ଗୋ ମା, ମୁଇଁ କୋଟି କୋଟି ଇନ୍ଦ୍ରକେ ଗଢ଼ିଛେଁ, କୋଟି କୋଟି ଇନ୍ଦ୍ରକେ ଇନ୍ଦ୍ର ପଦ ଦେଇଛେଁ। ମୁହିଁ ଟି ବ୍ରହ୍ମାକେ ଗଢ଼ିଛେଁ, ବ୍ରହ୍ମାକେ ବ୍ରହ୍ମା ପଦ ଦେଇଛେଁ। ମୁଇଁ ନିଶ୍ଚୟ କଂସକେ ମାରମି, ଆର୍ ତୋର ଗର୍ଭର ମତେ ସ୍ଥାନ ଦେ। ଯେତେବେଳେ ଦେବକୀ ବିବାହ କରିଦେଲେ ସଖା, ଯେତେବେଳେ ଦେବକୀ କୃଷ୍ଣ ଭଗବାନକେ ଜନ୍ମ କରିଦେଇଛନ୍, ସେ କୃଷ୍ଣ ଭଗବାନ ଗୋପପୁରେ ଯାଇକରି ବଢ଼ିଛନ୍। ସେ ଗୋପପୁରେ କିଏ ପାଳନ କରିଛେ ସଖା? ସେ କୃଷ୍ଣ ଭଗବାନ ମଥୁରାରେ ଜନ୍ମ ହେଇକରି ଗୋପରେ ବଢ଼ିଛନ୍। ଗୋପପୁରେ ଅଷ୍ଟମଲ୍ଲକେ ମାଇଲେ, ମଥୁରାକେ ଆସିକରି କଂସକେ ବିନାଶ କରିଦେଇଛନ୍। ଯେ କଂସର ଦୁଇଟା ଝିଅ ହେତି, ସେ ଜରାସନ୍ଧର ଦୁଇଟା ଝିଅ ହେତି ଆର୍ ପ୍ରହେତି, ଯେ କଂସକେ ବିବାହ ହେଇଛେ। କଂସକେ ଯେତେବେଳେ ବିବାହ କରିଛନ୍, ସେ ହେତି ପ୍ରହେତି ଯାଇକରି ଜରାସନ୍ଧକେ କହୁଛନ୍, ତମର ଜ୍ୱାଇଁକେ ତ କୃଷ୍ଣ ମାରିଦେଲା, ଆମେ କେନ୍ତା କରି ବଞ୍ଚବୁ? ତେଣୁ କରି ସେ କେନ୍ତା କରିଛେ ଜରାସନ୍ଧ? ବାବୁରେ କୈସ ରସେ ଜରା, ଆରେ ମଥୁରାକେ ପୁଣ। ଆରେ ଧାଡ଼ି ଦେଲା, ନାଇଁ ରଖେ ମୁଇଁ ଆଜି କୃଷ୍ଣ ବଳରାମ। ସଖା, ଅଷ୍ଟାଦଶ ଥର ପର୍ଯ୍ୟନ୍ତ ଧାଡ଼ି ଦେଲା ଯେ ଇ କୃଷ୍ଣ ବଳରାମକେ ମୁଇଁ ନି ରଖେ। ମୋର୍ ଜ୍ୱାଇଁକେ ଯେତେବେଲେ ମାରି ଦେଇଛନ୍ କଂସକେ, ଇ କୃଷ୍ଣ ବଳରାମକେ ମୁଇଁ ମାରିଦେମି ବୋଇଲେ। ସଖା, ତେଣୁ କରି ତାହାକେ ଡରି କରି, ଡରି କରି ପଲାଲେ କାଁ, ଦ୍ୱାରିକାଟେ ନିର୍ମାଣ କଲେ। ଡରି କରି ନେଇ ଯିବେ। କେନ୍ତା କରିছে? କୃଷ୍ଣ କାଣାକେ ଲକ୍ଷ୍ୟ କରିଥିଲେ ସଖା? ଇତାର ମୃତ୍ୟୁ ଆମର ହାତେ ନେଇ ନ ବୋଇଲେ। ଆମର ହାତେ ତ ତାର ମୃତ୍ୟୁ ନେଇ ନ। ଆରେ ରାଜସୂୟ ଯଜ୍ଞ କରିବାରେ ସେ ଯୁଧିଷ୍ଠିର ଦେବ। ମୁଇଁ ଆଜି ଯଦି ତାକେ ମାରିଦେମି, ଆରେ 4 ଲକ୍ଷ, 4 ଉଣା ଲକ୍ଷ ରାଜାରେ ବନ୍ଧିତ କରିବ। ଇ ତ 4 ଉଣା ଲକ୍ଷେ ରାଜା ବନ୍ଦି କରବା। ବନ୍ଦି କରବା। ଭୀମକେ ଆସିକରି ଯେତେବେଲେ ଜରାସନ୍ଧକେ ମାରମୁ, ସେ 4 ଉଣା ଲକ୍ଷେ ରାଜାକେ ନେଇକରି ରାଜସୂୟ ଯଜ୍ଞ କରମୁ। କରମୁ, ବେଶ, ବେଶ। ତେଣୁ କରି ସେ ଦ୍ୱାରିକାଟେ ନିର୍ମାଣ କଲେ। ବେଶ, ବେଶ। ସେ ଦ୍ୱାରିକାରେ ଥାଇକରି ହସ୍ତିନାକେ ଯାଇକରି ମହାଭାରତ ଯୁଦ୍ଧ କଲେ। ଯୁଦ୍ଧ କଲେ। ଯୁଦ୍ଧ ଯେତେବେଳେ ସରିଗଲା, ଦ୍ୱାରିକା ଛାଡ଼ିଦେଲେ। ଛାଡ଼ିଦେଲେ। ସଖା, ଆର୍ ସେ କେନ୍ଠାନେ ରହେଲେ? ରହସ୍ୟ ଦ୍ୱାରିକା ନିର୍ମାଣ କଲେ। ସେ ରହସ୍ୟ ଦ୍ୱାରିକାରେ ନିଜର ବଂଶକେ କୋକୁଆ ଟପକିଟେ ଜନ୍ମ କରିକି ଧ୍ୱଂସ କଲେ। ଧ୍ୱଂସ କରିଦେଲେ। ଆର୍ କଳିଯୁଗେ ବଡ଼ ଦେଉଲେ ବସିଛନ୍। ବସିଛନ୍। ଯେତେବେଲେ ଏଇ ପୃଥିବୀକେ ଦେଖି ଦଉଛନ୍, ମହା ଅତ୍ୟାଚାର ପାପ ହଉଛେ। ସେ ଜଗନ୍ନାଥ ଭଗବାନ କାଁ ବୋଲୁଛନ୍? କାଁ ବୋଲୁଛନ୍? ଇ କଲି ଯୁଗ ହେଲା ଅତ୍ୟାଚାରୀ। ଇ କଲି ଯୁଗ ହେଲା ଅତ୍ୟାଚାରୀ ରେ କଲି, ଇ କଲି ଗାଁ ଯାଉଛେ ସରି। ସଖା, ଇ କଲି ଯୁଗ ରାଇସ 4,32,000। ହେଲେ କାଁ କରବୁ? ଇ ପୃଥିବୀରେ ମହା ଅତ୍ୟାଚାର ପାପ ହେଉଛେ। 2 ଲକ୍ଷକେ ବି ନି ପହଞ୍ଚି ପାରେ। ନାଇଁ ପହଞ୍ଚି ପାରୁଛେ। ସଖା, ଆର୍ ମଣିଷର ଆୟୁଷ 120। ଇ ପୃଥିବୀରେ ଅତ୍ୟାଚାର ପାପ ଯେତେବେଲେ ହଉଛେ, 60 ବର୍ଷ ବି ମଣିଷ ନି ବଞ୍ଚବାର। ନି ବଞ୍ଚବାର। ସଖା। 25-30 ଭିତରେ ଖତମ ହେଇଯାଉଛେ। କଲିର ଯୁଗ ଯେତେବେଲେ ସରି ଯାଉଛେ, ତୁଇ ଦିନେ ଗଣେଶ କେନ୍ତା ହେବୁ ଜାନିଛୁ? କେନ୍ତା ହେବୁ? ଏ ଦିନେ ଯିବୁ ରେ ଘରୁ ବାହାରି। ନାଇଁ, ନାଇଁ, ତୁଇ ରହେବୁ ଘରେ ବୋ। ତୁଇ ରହେବୁ। ସଖା। ତୁଇ ତ ଜହ ପାପୀ ହେଲୁନ। ମୁଇଁ କାଁ ପାପୀ ହେଲି? କାଁ ପାପୀ? ହଁ। ଅଷ୍ଟମଲ୍ଲକେ ମାରଲୁ, କଂସକେ ମାରିଛୁ, ତୁଇ ଆର୍ ଜହ ଦିନ ବାঁଚବୁ? ହଁ। ଆର୍ ଇଏ ଯେ, ଇ କେନ୍ତା କରସି? ମୁଇଁ କାଁ କରୁଛେ? ସକାଲ ପାଇଲେ ଗଣେଶ କାହିଁ ଗଲା ରେ ବୋଲେ, ମୋବାଇଲ ଧରିକରି କେନ୍ କୋନେ ଗପୁଛେ। ମୋବାଇଲରେ ଫୋନରେ କଥା ଟିକେ ହେଇଦେଲି, କାଁ ହେଇଗଲା ହୋ?